ଜୁହାର। ପହଲା ତ ମୁଇଁ ଗାଁ ଗାଁର ସିନେମାର କନସେପ୍ଟ କେ ପୁରା ପଶ୍ଚିମ ଓଡ଼ିଶାବାସୀ ଯେନ୍ ହିସାବରେ ସପୋର୍ଟ କରୁଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆଉ କିଛି କଥା ମୁଇଁ କହିବାରକେ ଚାହୁଁଛେ ଏଇ ଗାଁ ଗାଁର ସିନେମା 100 ଟଙ୍କିଆ କନସେପ୍ଟ କେ ନେଇକିରି, ଯେ ବହୁତ ଜଣକୁ ଲାଗୁଛେ ଯେ କେନ୍ସି ବି ସିନେମା ବନେଇଦେଲେ 100 ଟଙ୍କାରେ ଲୋକ ଦେଖିଦେବେ। ବିଲକୁଲ ହେନ୍ତା କଥା ନୁହେଁ, ଏକଦମ ହେନ୍ତା କଥା ନୁହେଁ। ଗାଁ ଭିତରେ ବି ପିଲାମାନେ ମଲୟାଲମ ସିନେମା ଦେଖୁଛନ୍, କୋରିଆନ ସିନେମା ଦେଖୁଛନ୍। ସେମାନେ କ୍ୱାଲିଟି କାଣା ଜାନିଛନ୍, କେନ୍ ସିନେମାକେ ସେମାନେ ଦେଖି ଯିବାର କଥା, ସେ କଥା ସେମାନେ ଟ୍ରେଲର ଆଉ ଟିଜର ଦେଖିକିରି ଜାଣି ପାରୁଛନ୍। ସେଥିଲାଗି ବୋଲିକିରି ଆମକୁ କେବେ ବି ଆମର କାମରେ ଆମେ ମିଛ କହିକିରି 100 ଟଙ୍କାରେ ତ ଦେଖିଦେବେ ବୋଲିକିରି ଭାବିକିରି ଗାଁ ଗାଁରେ ଦେଖାଲେ ନାଇଁ ଚାଲିଲା ବେଲେ ଠିକ ନୁହେଁ। କଥାଟା ହେଲା, ଆଜିକା ଟାଇମରେ ଯେନ୍ ଇଣ୍ଟରନେଟ ଯୁଗରେ ଆମେ ଯଦି ସାର୍ଟଟେ ବି ଘିନି ଯାଉଛୁ, ମନେ କରୁନ୍ 100 ଟଙ୍କାରେ ସାର୍ଟଟେ ଆମେ ଘିନି ଯିମା ବେଲେ ବି 50 ଥର ସେ ସାର୍ଟଟେ ଦେଖଉଛୁ, ଆଡା ତିର୍ଛା କରିକିରି ପିନ୍ଧିକିରି ମିରର ସାମ୍ନାରେ କରୁଛୁ କି ନି? ହେନ୍ତା 50,000 ଟଙ୍କାର ସାର୍ଟଟେ ଘିନିଲେ ବି ଲୋକ ଯେଡ଼େ ବଡ଼ ଲୋକଟେ ବି ହଉ, ସେ ବି ଦେଖୁଥିବା ଯେ କେନ୍ତା ଲାଗୁଛେ, କାଣା ଲାଗୁଛେ। ସୁଟଟେ ଘିନିଲେ ଦେଖୁଥିବା ପହଲା ମିରରରେ। ହେନ୍ତା ଆମେ ଯେତେବେଳେ ସିନେମା ଦେଖି ଯାଉଛୁ, 100 ଟଙ୍କା ହଉ କି 50 ଟଙ୍କା ହଉ କି 500 ଟଙ୍କା ହଉ, ଆମେ ସେ ସିନେମାଟା କେନ୍ତା ହେଇଛି ତାର ବିଷୟରେ ଛାନବିନ କରିକିରି ଯାଉଛୁ। ଯେନ୍ତା ସିନେମା ହଲରୁ ବାହାରିଲା ପରେ ଲୋକମାନେ କହୁଛନ୍ ବହୁତ ବଢିଆ ହେଇଛି, ସେଇ ସିନେମା ହଲରୁ ବାହାରିକିରି ଯେତେବେଳେ ଲୋକମାନେ ରିପୋର୍ଟ ଦଉଛନ୍, ସେ ରିପୋର୍ଟ ଦେଖିକିରି ବି ବହୁତ ଲୋକ ସିନେମା ଦେଖି ଯାସନ୍। ହେଥିଲାଗି ମୁଇଁ ସମସ୍ତଙ୍କୁ କହିବାରକେ ଚାହୁଁଛେ ଯେ ଆମକୁ ଭଲ ସିନେମା ବନାବାରକେ ପଡବା, ଯେନ୍ଟା କି ଗାଁ ଗାଁରେ 100 ଟଙ୍କାରେ ଲୋକ ଦେଖିବେ ଆଉ 5 କରୋଡ଼ 10 କରୋଡ଼ର ବିଜନେସ୍ ହବା। ବିଶ୍ୱାସ କରୁନ୍, ବହୁତ ବଡ କଥା ମୁଇଁ ନାଇଁ କହବାର। ଯଦି 100 କରୋଡ଼ର ବିଜନେସ୍ ହଉଛେ ଆମର ଖାଲି ପଶ୍ଚିମ ଓଡ଼ିଶା ଭିତରେ, 10 କୋଟି ଟଙ୍କାର ବିଜନେସ୍ କାଁ ନା ହବା? 2 କୋଟି ଜନତା ଅଛନ୍ ଇନୁ, 10 ଲକ୍ଷ ଦେଖିବେ, ଠିକ ହେ ନା? କାଁ ବୋଲଛନ୍? ଏ ଗାଁ ଗାଁରେ ସିନେମା ଦେଖେଇକିରି, ଏ 100 ଟଙ୍କିଆ ସିନେମା ଦେଖିକିରି ସମ୍ବଲପୁରୀର ବହୁତ ବଡ ଫିଲ୍ମ ଇଣ୍ଡଷ୍ଟ୍ରି ବନାମା ତ? ସବେ ସାଙ୍ଗେ ଅଛନ୍ ତ ଭଲ ସିନେମାର ସାଙ୍ଗେ? ଆରମ୍ଭରୁ କହୁଛେ, ଖରାପ ସିନେମା ନେଇ, ଭଲ ସିନେମା, ଭଲ ଷ୍ଟୋରି, ଭଲ ସ୍କ୍ରିନ୍ ପ୍ଲେ, ବଢିଆ ଅଭିନୟ, ବଢିଆ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ, ବଢିଆ କଲର, ବଢିଆ ସାଉଣ୍ଡ, ଆଉ ତାର ସାଙ୍ଗେ ଯେନୁ ହଲ୍ ନାଇନ ସେନୁ 10 ବାଇ 20ର ଏଲଇଡି। ଜୁହାର।